ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ସୁରେଶ ପରି ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ବୋଲିକରି। ଆଉ ଏଇଟା ଫେର୍ ଆମେ ଆସିଛୁ ମା'ଙ୍କର ଦର୍ଶନ କରବାର୍ ଲାଗି। ଆଉ ବହୁତ ଜାଗାରେ ଏନ୍ତା ମା'ଙ୍କର ମଣ୍ଡପ ମାନେ ସଜା ହେଇଛେ, ତ ଯାଉଁ ଯେତେ ଦୂର ହେଇପାରବା ଯିମା, ମା'ଙ୍କର ଦର୍ଶନ କର୍ମା। ଆଉ ଏଇଟା ଦେଖୁନ୍, ମା'ଙ୍କର ବହୁତ ବଢ଼ିଆ ସେ ଡେକୋରେସନ୍ କରାହେଇଥିଲା। ଆଉ ଏଇଟା ଫେର୍ ନାୟକପଡ଼ାର ଦୁର୍ଗା ମନ୍ଦିର। ଆଉ ଇ ଜାଗାରେ କିନି ଦେଖୁନ୍, ସବୁ କିନି ରସି ଆଉ ପତର୍ ମାନକେ ଡେକୋରେସନ୍ କରାହେଇଥିଲା ମୂର୍ତ୍ତି ମାନେ, ବହୁତ ବଢ଼ିଆ ଡେକୋରେସନ୍ ଥିଲା। ଏଇ ଝୁମର୍ ଭଳିଆ ଯେନ୍ ଲଗା ହେଇଛେ, ଏଇଟା ବି ରସିଥିରେ ହିଁ କାମ୍ କରାହେଇଥିଲା। ତ ମତେ ତ ବହୁତ ବଢ଼ିଆ ଲାଗଲା, ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ। ଆଉ ଏଇଟା ଫେର୍ ଗୋଟେ ଜାଗାରେ ଆସିଲୁ, ଯେନ୍ଟା କି ପୁରୀର ମନ୍ଦିର ଭଳିଆ ସଜା ହେଇଛେ ଗେଟ୍ଟା। ତ ଦେଖିକରି ବହୁତ ଖୁସି ଲାଗଲା ଆଉ ମନକେ ବି ଟିକେ ପବିତ୍ର ଲାଗଲା। ତ ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟରେ କହେବେ। ରହୁଛେଁ, ନମସ୍କାର।